ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଇହାଦେ ହଉଛେ ସକାଲୁ 5:30 ୟା 6 ହଉଥିବା। ତ ମୁଇଁ ପଲେଇ ଆଇଛେଁ ଲଞ୍ଚ ବନାବାର୍ ଲାଗି, ସକାଲୁ ପ୍ରାକ୍ଟିସ୍ ଅଛେ ହେଥିର୍ଲାଗି। ତ ଭାତ୍ ତ ରେଡ଼ି ହଉଛେ, ଦାଏଲ୍ ବି ରେଡ଼ି ହେଇଗଲାନ। ତ ଇଆଡ଼େ ତାୱା ରଖିଦେଇଛେଁ, ଚିକେନ୍ କାଟି ଦେଇଛେଁ, ପିଆଜ କାଟି ଦେଇଛେଁ, କାଟି ଦେଇଛେଁ। ତ ଚାଲୁନ୍ ଚିକେନ୍ ବନାମା। ଯେତ୍କି ହେତି ଭାଇ ହେତ୍କି କର୍ମା, ରାନ୍ଧମି ତ ନାଇଁ ଆସେ। ଆଉ ୱାଇଫ୍ ତ ପାଖେ ଥିଲେ ଗୁଟେ ଅଲଗା ଏ, ପାଖେ ନି ନା ସେ, ତ ନିଜେକେ ବନେଇକେ ଲାଗ୍ବା ସକାଲର୍ଟା। ତ ଅଲସୁଆ ହେଲେ ଭାଇ ନି ହୁଏ, ବାହାରେ ରହିଲେ, ହଷ୍ଟେଲ୍ ଲାଇଫ୍ ଏଇଟା। ତ ଚାଲୁନ୍ ବନାମା। ତ ପହେଲେ ଗ୍ୟାସ୍ ଅନ୍ କରିଦେମା, ତାରପରେ ତ ଦେଖୁନ୍, ମୋର୍ ଚିକେନ୍ ରେଡ଼ି ହେଇଗଲାନ, ଆଉ ତାପରେ ଭାତ୍ ବି ରେଡ଼ି ହେଇଗଲାନ, ତ ଏଠି ଚାରିଟା ଟିକେ ଦେଖ। ଆଉ ରଖିଦେଇଛି। ଟାଇମ୍ ବି 6:15 ହେଇଗଲା। ବିନା ୱାଇଫ୍‌କେ ବାହାରେ ରହିନା ବହୁତ ମୁସ୍କିଲ୍ ହେଇଗଲା। ତ ଚିକେନ୍ ହେଇଗଲା। ଟାଇମ୍ ବି ହେଇଗଲା, ତ ତାକୁ ପ୍ୟାକ୍ କର୍ମା। ତ ମୋର୍ ଲଞ୍ଚ ରେଡ଼ି ହେଲା, ତ ସେ ବନ୍ଦ କରି ଡାଲି ବନ୍ଦ କରିଦେମା। ଲଞ୍ଚ ରେଡ଼ି ହେଇଗଲା, ବାକି ଯେନ୍ ଭାତ, ଡାଲ୍ ଆଉ ଚିକେନ୍ ରଖିଛେ, ସେଟା ସନ୍ଧ୍ୟାରେ। ତ ଭିଡିଓଟା ଏତ୍କି ଥିଲା। କାଏଁ ଯେ କି ଇହାଦେ ଗାଧେଇକିରି ରେଡ଼ି ହେଇକି ଯିବାର ଅଛେ। ଭିଡିଓ ଏତ୍କି ନେ ଏଣ୍ଡ କରୁଛେଁ। ଯଦି ଭିଡିଓ ଭଲ୍ ଲାଗ୍ଲା ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ତ ଜରୁର କରବେ, ଯଦି ଭଲ୍ ଲାଗଲା ତ। ତ ଫିର୍ ସେ ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ।